ଲେଗ୍ ମସଲ୍‌କେ ଟ୍ରେନ୍ କରବାର୍ ଲାଗି ହେଲେ ଆଉ ମଜବୁତ କରବାର୍ ଲାଗି ହେଲେ ଲେଗ୍‌କେ ଦରକାର ପେନ୍, ତାପରେ ହେବା ଗେନ୍। ଆଜି କର୍ମା ଲେଗ୍ ୱାର୍କଆଉଟ। ନର୍ମାଲ ସ୍କ୍ୱାଟ୍ ମାରିଦେମା 15-15ଟା ଚାର୍ ସେଟ୍। ତୁମେ ମାନେ ବି ଷ୍ଟାର୍ଟ କରି ପକ ଆଉ ତୁମର ଲେଗ୍‌କେ ଷ୍ଟ୍ରଙ୍ଗ କର। ଲେଗ୍ ଗୁଟେ ବି ଆମର ବଡିର ମେନ୍ ପାର୍ଟ ଏ। ତାରପରେ କର୍ମା ଆଉ ଗୁଟେ ୱାର୍କଆଉଟ, ଇଟା ବି ସ୍କ୍ୱାଟ୍ ଏ। ଆମକେ କିଛି ଗୁଟେ ଓଜନ ଜିନିଷ ଧରିକିରି ସ୍କ୍ୱାଟ୍ ମାରବାର୍ ପଡବା। ତ ମୋର୍ ପାଖେ ଇଟ୍ ଥିଲା, ତ ମୁଇଁ ଇଟ୍‌ରେ କାମ ଚଲେଇଦେନି। ତୁମର ପାଖେ ଡମ୍ବଲ ଅଛେ ବେଲେ ଆହୁରି ବେଷ୍ଟ ଏ। ଇ ୱାର୍କଆଉଟ କରବ 15-15ଟା ତିନ୍ ସେଟ୍। ତାରପରେ କର୍ମା ନର୍ମାଲ ପୁଷଅପ୍। ପୁଷଅପ୍ ଯଦି ଦିନକ 20ରୁ 15ଟା ମାରି ପାରୁଛ ଦିନକ ବେଲେ ତୁମର ଛାତି ଚଉଡ଼ା ଦିଶବା ଆଉ ଗୁଟେ ଆଟ୍ରାକ୍ଟିଭ ଦିଶବା ଆଉ ଏକଦମ ଫିଟ୍ ଦିଶବ। ସକାଲୁ ଉଠବାରଟା ଆଉ ମୋର୍ ୱାର୍କଆଉଟ କରବାରଟା, ଇଟା ହଉଛେ ମୋର୍ ଡିସିପ୍ଲିନ ଏ। ଫିର୍ ବି ଟାଇମ୍ ବାହାରେ କରି କରସି, ଫିର୍ ଏଡିଟିଂ କରସି। ଏଡିଟିଂ ତ ହେତେ ଖାସ୍ ନାଇଁ ଜାନେ, ଜାନି ପାରୁଥିବେ। ଏଡିଟିଂ କରବାର୍ ଲାଗି ଟାଇମ୍ ନାଇଁ କା ନାଇଁ ମିଲେ। ଆଉ ଇଟା ହଉଛେ ମୋର୍ ବଡି କଣ୍ଡିସନ, ଦେଖି ପାରୁଥିବ। ଭଲ୍ ଲାଗଲେ ଲାଇକ୍ ଆର୍ ଚ୍ୟାନେଲକେ ସବସ୍କ୍ରାଇବ ଟିକେ କରିଦେବ। ମିଲମା ଫେର୍ ନୂଆ ୱାର୍କଆଉଟ ଗୁଟେ ଥି। ଆଜିର ଭିଡିଓ ଏତିକି ଥିଲା। ଜୟ ମା ସମଲେଇ।